ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମର ଆଡ଼େ ତ ପାଏନ୍ ବର୍ଷୁଛେ, ଆମେ ବି ଭଲରେ ଅଛୁଁ, ଦୁଃଖେ ସୁଖେ କରି ଚାଲିଛେ। ଆଉ ଭାବଲି କି ଭିଡ଼ିଓଟେ ବନେଇ ପକାସି। ଆଉ ପାଏନ୍ କେନ୍ତା ବର୍ଷା ହଉଛେ। ଆଉ କିନି ବର୍ଷାଟା ପୁରା ରାଏତ୍ନୁ, କାଏଲ୍ ରାଏତ୍ନୁ ହଉଛେ ଯେ ଆଏଜ୍ ସକାଲୁ ବର୍ଷୁଛେ ଯେ ବର୍ଷୁଛେ। ଆଏଜ୍ ସକାଲୁ ଭିଡ଼ିଓଟେ କରବି ବୋଲିଥିଲି ଯେ ଲାଇନ୍ ନି ଥାଇ ବର୍ଷା ଲାଗି, ସେଥିଲାଗି ମୁଇଁ ଆଏଜ୍ ସକାଲୁ କିଛି ନି ହୁଏ କରେ। ଆଉ ଇଟା ଏଖେନ୍ ହେଇଗଲାନ, ଇଟା 4 ବଜବା। ତ ଏଖେନ୍ ମୁଇଁ ଭାବଲି ଭିଡ଼ିଓଟା ଷ୍ଟାର୍ଟ କରସି, ତ ବର୍ଷା ବି ଟିକେ ଦେଖେଇ ଦେସି। ଆମର ଆଡ଼େ କେନ୍ତା ବର୍ଷା ହଉଛେ, ଆଉ ଥଣ୍ଡା ବି ବହୁତ ଲାଗୁଛେ ବର୍ଷା ଲାଗି। ଆଉ ଭାବଲି କି ଏଖିନି ବର୍ଷା ପାଗରେ ଟିକେ ପୁଡ଼ି ବନାବି ବୋଲିଥିଲି, ତ ଦେଖିଲି ଅଟା ସରିଯାଇଛେ, ଅଟା ବହୁତ କମ୍ ଅଛେ, ହେତ୍କି ଅଟା ଥି ହୁଏନି। ତ ଭାବଲି ସେନୁ ଘରେ କାଣା ଅଛେ ଦେଖସି ବୋଇଲି, ଦେଖିଲି କି ବେସନ ଅଛେ, ତ ସେଟାକେ ମୁଇଁ ପକଡ଼ି ବନାବି। ବର୍ଷା ପାଗରେ ପକଡ଼ି ଟିକେ ଖାଇଲେ ଭଲ୍ ଲାଗ୍ବା। ଥଣ୍ଡା ଥଣ୍ଡା ଲାଗୁଛେ ତ ଗରମ ଗରମ ପକଡ଼ି ବହୁତ ମଜା ଆସ୍ବା। ତ ଚାଲ, ମୁଇଁ କେନ୍ତା ପକଡ଼ି ବନାବି ଯେ ମୁଇଁ ଦେଖାବି। ଆଉ ଆମର୍ ସାଙ୍ଗେ ସାଙ୍ଗେ ଚାଲ, ଭିଡ଼ିଓକେ କଣ୍ଟିନ୍ୟୁ କରବେ। ତ ଇଟା ବେସନ ଛାନିକି ରଖି ଛାନଲି। ତ ଯେତ୍କି ନୁନ୍ ଲାଗ୍ବା ହେତ୍କି ଦେଲି। ଆଉ ଏଟା ପିଆଜ କାଟିଥିଲି, ପିଆଜ କାଟିକିରି ଦେଲି। ପିଆଜ ଦେଲେ ଟିକେ ଭଲ୍ ଲାଗ୍ସିନି। ଏଟା ଯେତ୍କି ଏଖେନ୍ ପାଏନ୍ ଲାଗ୍ବା ହେତ୍କି ପାଏନ୍ ଦେମା। ଏଟା ହେଇଗଲା, ଏଟା ବେସନ ପୁରା ରେଡି ହେଇଗଲାନ, ପୁରା ଏଟା ରେଡି ହେଇଗଲା। ତେଲ୍ ଗରମ ହେଇ ସାରଲା ପରେ ଏଟାକେ ଦେବି ମୁଇଁ। ପକୁଡ଼ି ହେଇଯାଇଛି। ପକୁଡ଼ି ଦେଖ ହେଇଗଲା, ତାର୍ ସାଙ୍ଗେ ସାଙ୍ଗେ ଚଟନି ବି ରେଡି। ପକୁଡ଼ି କେ ଖାଇବ ପକୁଡ଼ି? ଧନିଆ ପତର ପାତଲଘଟା ଚଟନି। ବହୁତ ବଢ଼ିଆ ଲାଗୁଛି। ବହୁତ ବଢ଼ିଆ ଲାଗୁଛି। ଏନ୍ତା ପାଏନ୍ ବର୍ଷୁଥିବା ବେଲେ ଏନ୍ତା କରି କରି ଟିକେ ଖାଇଦେଲେ ବହୁତ ବଢ଼ିଆ ଲାଗ୍ବା। ଆଉ ଦେଖ, ବରା। ଫେର୍ ବନାଲି ବରା। ଏ ତାର୍ ମନ୍ ନି ଭରଲା ପକଡ଼ି ଥି, ହେଥିଲାଗି ବରା ଫେର୍ ବନାଲି। ଆରେ ଖାଉଛୁ। କେନ୍ତା ଲାଗୁଛେ ଟିକେ? ଏଟା ଆପଣମାନଙ୍କର ଲାଗି। ପକଡ଼ି ପରେ ବରା ଛାନି ପକାଲ। କାହିଁ ଯାଇଥିଲ? ବାହାର ଆଡ଼େ ଯାଇଥିଲି। ଭଲ୍ ବନେଇଛ।